ହାଇ ଫ୍ରେଣ୍ଡସ୍, ନମସ୍କାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ମୁଇଁ ଭଲ୍ ଅଛେଁ, ଆମେ ସମସ୍ତେ ଭଲ୍ ଅଛୁଁ। ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ସମସ୍ତେ ବହୁତ ଭଲ୍ ଥିବେ। ଆଉ ଆଜି ଫେର୍ ରେଡି ହେଇଗଲୁନ ଆମେ ଇଟା ଯିବାର୍ ଲାଗି, ଗୁଟେ ନିକେ ବିହାଘର ଯିବାର୍ ଅଛି। ଆଉ ଏକ୍ଚୁଆଲି ଇ ପାଖେ ନୁହେଁ, ଖଇରପାଲିକେ ଯିମୁ ବିହାଘର। ବୋଇଲେ ପରୀ ରେଡି ହଉଛେ, ମୁଇଁ ରେଡି ହେଇ ସାରିଲିନ। ତାରଟା ମୋର୍ନୁ ବେଶୀ ଟାଇମ୍ ଲାଗ୍ସି ରେଡି ହେବାର୍କେ। ଆଉ ଇଟା ଡେଲି ଡେଲି ବିହାଘର ମାନେ ପଡ଼ି ଯାଉଛେ ବୋଇଲେ ଅଥା ଲାଗଲାନ, ବିରକ୍ତ ଲାଗଲାନ। ହେଲେ କାଁ କର୍ମା କହୁନ୍, ଘରୁଆ ଘରୁଆଟା ନାଇଁ ଗଲେ ବି ନାଇଁ ଚଲେ ଏନ୍ତା ବିହାଘର ମାନେ। ବାକି ଇଶାନ ନାଇଁ ଯିବାର୍, ଇଶାନ ବିଲକୁଲ ବି ନାଇଁ ଯାଏ ବୋଲଛେ। ଆଉ ଆଜି ହଉଛେ ସରସ୍ୱତୀ ପୂଜା। ସରସ୍ୱତୀ ପୂଜା ହଉଛେ ତାର ଅନଲାଇନରେ, ତ ସେ ପୂଜା କରୁଛେ ଇହାଦେ ବସିକିରି। ଆମେ ଇଟା ବାହାରଲୁନ। ତ ଇଥର ସରସ୍ୱତୀ ପୂଜା ଜଣା ବି ନାଇଁ ପଡ଼ବାର୍ ବିଲକୁଲ, ସବୁ ସ୍କୁଲ ମାନେ ବନ୍ଦ ଅଛେ, ହେଥିଲାଗି ହେନ୍ତେ ହି ଏକା ଅନଲାଇନ ଆଉ ଘରେ ଯେନ୍ ମାନେ ପୂଜା ପୂଜି କରିଛନ୍। ତ ଚାଲୁନ୍ ଯିମା ବିହାଘର। ଆଉ ବିହାଘରେ ମୁଇଁ ଆଜି କିଛି ଦେଖେଇ ପାରମି କି ନି କିଏ ଜାନି, କାଁ କରିକି ସବୁ ଜାଗାରେ ଭଲ୍ ନାଇଁ ଲାଗେ ସୁଟିଂ କରବାଟା। ଯଦି ହେବା ମୁଇଁ ଟିକେ ଟିକେ ସୁଟିଂ କରମି, ନାଇଁ ହେଲେ ଫେର୍ ଆସଲେ ଆପଣମାନଙ୍କର ସାଙ୍ଗେ ଘରେ କଥା ହେମି। ଠିକ୍ ଅଛି। ପଲେଇ ଆସ୍ଲୁ ଆମେ ବିହାଘରୁ। ଆଉ ମୁଇଁ ସେନ ନେଇକେ ଭିଡିଓ ବିଲକୁଲ ନାଇଁ ବନେଇନ। ସେନ ଟିକେ ମତେ ବନାବାର୍ ଲାଗି ଭଲ୍ ନାଇଁ ଲାଗଲା ଆଜି। କାଁ କରିକି ସମସ୍ତେ ସବୁ ଜାଗାରେ ପସନ୍ଦ ନାଇଁ କରନ୍, ତ ହେଥିର୍ ଲାଗି ମୁଇଁ କିଏ କାଣା କହେବେ କାଁ ବୋଲିକିରି, ଗାଁ ଏ ସେଟା, ତ ହେଥିର୍ ଲାଗି କିଏ କାଣା କହେବେ କାଁ ବୋଲିକିରି ଭିଡିଓ ନାଇଁ ବନାଲି। ଆଉ ରିଲେଟିଭ୍ ମାନେ ସମସ୍ତେ ଥିଲେ, ତ ହେଥିର୍ ଲାଗି ଟିକେ ଭଲ୍ ନାଇଁ ଲାଗଲା ଭିଡିଓ ବନାବାର୍ ଲାଗି। ଆଉ ଆମେ ବେଶୀ ଟାଇମ୍ ବି ନାଇଁ ରହି। ହାଏ। ଇ ପରୀ ନେ କାଁ ଗଲୁ କି ମତେ କାଁ କରି ଆନଲ, କାଲି କାଁ କରି ଆନଲ, ଚାଲ ପଲାମା ଘରକେ, ଘରକେ ଯିମା, ଚାଲ। ଜବରଦସ୍ତି କରି ଆନଛ, ମତେ ଭଲ୍ ନାଇଁ ଲାଗେ ବିହାଘର। ତାହାକେ ଭଲ୍ ନାଇଁ ଲାଗେ ପରେ ବିହାଘର ଗଲେ। ବୋଇଲେ ଇଶାନ ତ ନାଇଁ ଯାଏ ବୋଇଲା, ସେ ବି ନାଇଁ ଯାଏ ବୋଲୁଥିଲା, ବାକି ମୁଇଁ ତାହାକେ ଧରିକି ଯାଇଥିଲି, ଦୁଇଟା ଘରେ କେନ୍ତା କରି ଏକଲା ଛାଡ଼ମି ବୋଲିକିରି ହେଥିର୍ ଲାଗି। ଆଉ ଇଶାନ ପ୍ରାଚୀ ଘରନ କହିଦେଇଥିଲି, ପ୍ରାଚୀ ଘରନ ଇଶାନ ଖାଏଲା। Ice cream. Ice cream ବସେଇଥିଲା ଏଇଟା, ଆଇସ୍କ୍ରିମ୍ ଖାଉଛି, ଥଣ୍ଡା ହେବା ଏଇଟା, ଆଇସ୍କ୍ରିମ୍ ନାଇଁ ଖା। ଆଇସ୍କ୍ରିମ୍ ଖାଉଛେ ପରୀ। ତ କେନ୍ତା ଟିକେ ଲାଇଟ୍ ଟିକେ କରିଦେଲୁ। ଅନ୍ଧ୍ରିଆ ଅନ୍ଧ୍ରିଆ ଦିଶଲା। ତ ଏଇଟା ରହେଲା ଇଶାନ, ଗେମ୍ ଖେଲୁଛେ ବସିକିରି। ନାଇଁ ଯା ବଏଲା ହେଥିର୍ ଲାଗି। ତ नहीं, मेरी बहन है घर में। ଚାଲୁନ୍ ଫେର୍, ମୁଇଁ ଟିକେ ରେଷ୍ଟ ନେସି, ଆଉ ପରେ ଫେର୍ ସନ୍ଧ୍ୟା ଟାଇମ୍ରେ କାଣା କାଣା କର୍ମି। ଆଉ ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ମୋର୍ ଡିନର ରୁଟିନ୍ଟା ସେୟାର କର୍ମି। ବହୁତ ଦିନ ହେଲାନ ମୁଇଁ କିଛି ରେସିପି ନାଇଁ ଦେଖାବାର୍, ତ ଆଜି ଭାବୁଛେ ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ମୋର୍ ଡିନର ରୁଟିନ୍ଟା ସେୟାର କର୍ମି। ତ ଚାଲୁନ୍ ଫେର୍ ସନ୍ଧ୍ୟାରେ କଥାବାର୍ତ୍ତା ହେମା। ବାଏ। ହାଇ ଫ୍ରେଣ୍ଡସ୍, ଦେଖୁନ୍, ଇଟା ଜଣେ ମୋର୍ ସବସ୍କ୍ରାଇବର, ଭିଉଅର୍ସ, ଯେନ୍ ମାନେ କି ରେଗୁଲାର ଭିଡିଓ ଦେଖସନ୍ ମୋର୍, ଆଉ ଘରକେ ଭେଟ୍ ହେଇ ଆସିଥିଲେ, ମତେ ବହୁତ ଖୁସ୍ ଲାଗଲା। ଆସଲେ ସେମାନେ ଘର୍ ପଚରେଇ ପଚରେଇକିନା। ଆଉ ତାଙ୍କର ଆଜି କାଣା କି ଭାଞ୍ଜିର ମ୍ୟାରେଜ୍ ଅଛେ ଆକ୍ଚୁଆଲି, କଲ୍ୟାଣ ମଣ୍ଡପରେ, ତ ମତେ ଡାକିଥିଲେ, ବାକି ମୁଇଁ ଟିକେ ଯାଇ ନାଇଁ ପାରଲି, ଭଲ୍ ନାଇଁ ଲାଗବାର୍ ବୋଲି। ତ ଘରକେ ଆସ ବୋଇଲି, ତ ସେମାନେ ଆସଲେ, ହେଥିଲାଗି ମତେ ବହୁତ ଖୁସ୍ ଲାଗଲା। Thank you. ଆଜ୍ଞା ବି ଆଇସଛନ୍, ଦୁଇ ଜଣ ଆଇସଛନ୍, ଆଉ ନିନି ତାଙ୍କର। ତ ଦେଖୁନ୍, ଇମାନେ ବରପାଲିର। ତ ଚାଲୁନ୍ ଫେର୍। ଏଇଟା ଦେଖୁନ୍, ମୁଇଁ ତାଙ୍କର୍ ସାଙ୍ଗେ କେତେଟା ପିକ୍ ଉଠେଇଥିଲି ତାଙ୍କର୍, ଆଉ ମୁଇଁ ବି ତାଙ୍କର୍ ସାଙ୍ଗେ ପିକ୍ ଉଠେଇଥିଲି। ଆଉ ଏ ଭିଡିଓଟା ଥିଲା କାଲିରଟା। ସେମାନେ କାଲି ଆସିଥିଲେ ଆଉ ମୁଇଁ କାଲି ଭିଡିଓ ନାଇଁ ବନେଇନ, ତ ହେଥିଲାଗି ଆଜିର ଭିଡିଓରେ ମୁଇଁ ଏଇଟାକେ ଏଡ୍ କରିଦେଇଛେଁ। ତ ଏଇଟା ଚାଲୁନ୍, ରାତିର ଡିନରରେ ମୁଇଁ ଏକା ସାଙ୍ଗେ ଆପଣମାନଙ୍କର ସାଙ୍ଗେ ଭେଟ୍ ପଡୁଛେଁ। ରାତି ଡିନରରେ ମୁଇଁ ବନେଇଥିଲି ପତରକୁବିର ତରକାରୀ, ଯେନ୍ଟାକି ତିନ୍ ଚାର୍ ଜଣ ଭଉଣୀ ମତେ ବହୁତ ଥର କହିଥିଲେ କି ଦିଦି, କବାଗେର ସବଜି ଟିକେ ଦେଖାବ ବୋଲିକିରି। ତ ମୁଇଁ ବନଉଥିଲି କିନ୍ତୁ ନାଇଁ ଦେଖେଇ ପାରୁଥିଲି, ତ ଆଜି ବନାଲି। ତ ଭାବଲି ବହୁତ ଦିନ ହେଲା ମୁଇଁ ରେସିପି କିଛି ଆପଣମାନଙ୍କର ସାଙ୍ଗେ ସେୟାର ନାଇଁ କରବାର୍, ତ ହେଥିଲାଗି ମୁଇଁ ବନ୍ଧାକୁବିର ତରକାରୀଟା ଆଜି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଦେଖୁନ୍, ଇଟା ମୁଇଁ ବନ୍ଧାକୁବିକେ ନେଇକେଁ ପୁରା ଭଲସେ କାଟିକିରି ଧୁଇକିରି ପ୍ରେସରରେ ଦୁଇ ତିନିଟା ସିଟି ଦେଇଦେମି। ପତରକୁବି, ଆଲୁ ଟିକେ ବଡ଼ ବଡ଼ କରି ଆଉ ମଟର ଚନା। ତାପରେ ଦୁଇ ତିନିଟା ସିଟି ଦେଲା ପରେ ମୁଇଁ ସାଇଡ଼୍କେ ପ୍ରେସର କୁକର୍କେ ରଖିଦେଇଛେଁ। ଆର୍ ତାପରେ ଦେଖୁନ୍, ଇନ ମୁଇଁ କଡ଼େଇ ନେଇଯାଇଛେଁ। ଆଉ କଡ଼େଇଟା ମୋର୍ ଇହାଦେ ଗରମ ହେଇଗଲା ପରେ ମୁଇଁ ସେଥି ଦେଲି ତେଲ୍। ଆଉ ଏନ୍ତା କରି ରାନ୍ଧଲେ ନାଇକେଁ ସବଜି ବହୁତ ଟେଷ୍ଟି ଲାଗ୍ସି। ଆପଣମାନେ ଥରେ ସିଓର ଟ୍ରାଏ କରବେ। ତ ଭିଡ଼ିଓଟା ପୁରା ଦେଖୁନ୍, ବିଲକୁଲ ବି ସ୍କିପ୍ ନାଇଁ କରବେ। ଆଉ ତେଲ୍ ଗରମ ହେଇଗଲା ପରେ ମୁଇଁ ସେଥି ପକାଲି ତେଜ୍ ପତର ଆଉ ଡାଲଚିନି ଆଉ ବଡ଼ ଇଲାଇଚି ଫାଲେ। ଆପଣମାନେ ଯଦି ଇ ସବୁ ପସନ୍ଦ ନାଇଁ କରନ୍ ନାଇକେଁ, ଆପଣମାନେ ନାଇଁ ଦେବେ, ଖାଲି ତେଜ୍ ପତର ଟିକେ ଦେଇଦେବେ। ଆଉ ଜିରା ଟିକେ ତାପରେ ମୁଇଁ ଦେଇ ଦେଇଛେଁ। ଜିରା ଟିକେ ବେଶୀ ପକାବେ ଫୁଟାବାର୍ ଲାଗି। ତ ଦେଖୁନ୍, ଜିରାଟା ମୋର୍ ଫୁଟିଗଲା ପରେ ସେଥି ମୁଇଁ ଦେମି ଇହାଦେ କଞ୍ଚା ମିର୍ଚା। ଆପଣମାନେ ଆପଣମାନଙ୍କର ହିସାବେ ଦେଇପାରବେ। ମୁଇଁ ଛୁଆମାନେ ଅଛନ୍, ହେଥିଲାଗି ଗୁଟେ ଇଟା କଞ୍ଚା ମିର୍ଚାକେ ଚାର୍ ଫାଲ୍ କରିଦେଇଛେଁ, ଯେନ୍ଟାକି ବେଶୀ ରାଗ୍ ଲାଗ୍ବା, ନାହେଲେ ଖାଇ ନାଇଁ ପାରନ୍, ହେଥିର୍ ଲାଗି ଆପଣମାନେ ଆପଣମାନଙ୍କର ରାଗ୍ ଅନୁସାରେ ଦେଇପାରବେ। ତାପରେ ସେଟାକେ ମୁଇଁ ଟିକେ ଜଷ୍ଟ ଭାଜିଦେମି। ଆଉ ଏଥି ମେନ୍ ଜିନିଷଟେ ପକାମା ଇହାଦେ, ତାର୍ ବେଶୀ ଟେଷ୍ଟ ବଢ଼ାସି ପିଆଜ୍, ବହୁତ ସାରା ପିଆଜ୍। ଦେଖୁନ୍, ଆପଣମାନେ ଯେତ୍କି ସବଜି ବନାବେ ନାଇକେଁ, ତାର୍ ଅଧା ପୁରା ପିଆଜ୍ ଦେବେ ଇ ତରକାରୀରେ। ଏନ୍ତା କରି ଥରେ ସିଓର ଟ୍ରାଏ କରୁନ୍, ଦେଖିବେ। ଯେନ୍ମାନେ ବି ପତରକୋବିର ତରକାରୀ ପସନ୍ଦ ନାଇଁ କରନ୍ ନାଇକେଁ, ସେମାନେ ସିଓର ଥରେ ଟ୍ରାଏ କରବେ ଆଉ ଖାଇବେ। ତ ଦେଖୁନ୍, ପିଆଜଟା ଟିକେ ଭାଜି ହେଇଗଲା ପରେ ମୁଇଁ ସେଥି ଦେଲି ଅଦା ଲେସୁନ୍ର ପେଷ୍ଟ। ଇ ଅଦା ଲେସୁନ୍ର ପେଷ୍ଟକେ ମୁଇଁ ବନେଇକିରି ଘରେ ରଖିଛେଁ, ଇଟା ଘରରଟା ଏ। ଆଉ ସେଟାକେ ଫେର୍ ଟିକେ ଭାଜିଦେମା, ଅଦା ଲେସୁନ୍ଟା ଟିକେ ଭାଜି ହେବାର୍ ତକ୍। ଆଉ ପିଆଜଟାକେ ପୁରା ପୁଡ଼ପୁଡ଼ା କରବାର୍ ନାଇଁନ, ଟିକେ ଜଷ୍ଟ ଏନ୍ତା ଥିବା। ଆଉ ତାରପରେ ଇହାଦେ ଦେମା ପାତଲଘଣ୍ଟା। ପାତଲଘଣ୍ଟା ମୁଇଁ ଇଟା ଦୁଇଟା ଦେଇଛେଁ। ଆପଣମାନେ ତରକାରୀ ଯେତ୍କି ରାନ୍ଧବେ ନାଇକେଁ, ହେନ୍ତା ଅନୁସାରେ ପାତଲଘଣ୍ଟା ଦେବେ। ପାତଲଘଣ୍ଟା ବି ଟିକେ ବେଶୀ ଲାଗ୍ସି। ତାରପରେ ଇହାଦେ ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ନୁନ୍ ଦେଇଦେଲେ ପାତଲଘଣ୍ଟାଟା ମସ୍ତ ପୁରା ବିଲି ଯାଏସି। ତାରପରେ ଇହାଦେ ମସଲା ଗୁଣ୍ଡମାନେ ବି ଦେଇଦେମା। ଆପଣମାନେ ଯଦି ବାଟଲା ମସଲା ରଖିଛନ୍ ପାଖେ, ବାଟଲା ମସଲା ବି ଦେଇପାରବେ। ଆଜି ମୁଇଁ ଗୁଣ୍ଡ ମସଲା ମାନେ ଦେଇକିରି ରାନ୍ଧୁଛେଁ। ଦେଖୁନ୍, ମୁଇଁ ହଲ୍ଦି ଗୁଣ୍ଡ ବି ଦେଇଦେଲି, ଆଉ ଇହାଦେ ମିର୍ଚା ଗୁଣ୍ଡ, ଆରୁ ଜିରା ଗୁଣ୍ଡ, ଧନିଆ ଗୁଣ୍ଡ ସବୁ ଦେଇଦେମି। ଇଥି ନାଇକେଁ ଜିରା ଗୁଣ୍ଡ କମ୍ ଦେବେ ଆଉ ଧନିଆ ଗୁଣ୍ଡ ଟିକେ ବେଶୀ ଦେବେ। ଏ ସବଜିରେ ଧନିଆ ଗୁଣ୍ଡଟା ବେଶୀ ଟେଷ୍ଟ ବଢ଼ାସି। ତ ଦେଖୁନ୍, ମୁଇଁ ଧନିଆ ଗୁଣ୍ଡ, ଜିରା ଗୁଣ୍ଡ ପକେଇଦେଲି, ଆର୍ ତାପରେ ଇହାଦେ ଭଲସେ ଟିକେ ଭାଜି ହେବାର୍ ଲାଗି ଇତାକେ 2 ମିନିଟ୍ ଢାପିକିରି ମୁଇଁ ଛାଡ଼ିଦେମି। ଚାଲୁନ୍, ଇତାକେ 2 ମିନିଟ୍ ଢାପି ଦେମା। ଦେଖୁନ୍, 2 ମିନିଟ୍ ଲାଗି ମୁଇଁ ଇତାକେ ଢାପିଦେଲି। ତାପରେ 2 ମିନିଟ୍ ପରେ ଢକ୍କନଟାକେ କାଢ଼ିଦେମା। ଦେଖୁନ୍, ପୁରା ମସ୍ତ ଆମର୍ ମସଲାଟା ଟିକେ କଷି ହେଇଯାଇଛେ। ଆଉ ତାପରେ ଇହାଦେ ଯେନ୍ ରଖିଥିମା ଆମେ ପତରକୋବିର ସିଝେଇକିରି, ସେଥି ଯେନ୍ ପାଏନ୍ ନାଇଁ ବାହାରସି କେଁ, ସେ ପାଏନ୍କେ ଟିକେ ମସଲାଥି ଦେଇଦେମା। ଇ ପାଏନ୍ଟା ଦେଲେ କାଣା ହେସି ନା, ଇତାର୍ ଟେଷ୍ଟଟା ବହୁତ ବଢ଼ିଆ ହେସି। ଆପଣମାନେ ଚାହିଁଲେ ସାଧା ପାଏନ୍ ବି ଦେଇଦେବେ, ହେନ୍ତା କିଛି ନାଇଁନ। ତ ଫେର୍ ଟିକେ ଆମେ ତାକେ 2-3 ମିନିଟ୍ ଢାପିଦେମା, ତାକି ମସଲାଟା ଆମର୍ ଆଉ ଟିକେ ଭଲସେ କଷି ହେଇଯିବା। ତ ଦେଖୁନ୍, ରେଡ଼ି ହେଇଗଲା ଆମର୍ ମସଲାଟା, ପତରକୋବିର ମସଲାଟା। ଏତ୍କି ଗ୍ରେଭି ରଖିବେ। ଆପଣମାନେ ଯଦି ଅତି ଶୁଖା କରବାର୍ ଲାଗି ଚାହିଁବେ, ପାଏନ୍ଟାକେ ଆଉ ଟିକେ ଶୁଖା ହେବାର୍କେ ଦେବେ। ଆଉ ଟିକେ ଟିକେ ଜଷ୍ଟ ଝୋଲ୍ ଝୋଲ୍ ରଖବାର୍ ଲାଗି ଚାହିଁଲେ ଏତ୍କିରି ରଖିବେ। ଆଉ ଇଟା ଆପଣମାନେ ଭାତ୍, ରୁଟି, କେନ୍ସି ବି ଜିନିଷ୍ ସାଙ୍ଗେ ଆରାମସେ ମସ୍ତ ଖାଇପାରବେ। ମୁଇଁ ଇଟା ରାତିର ଡିନରରେ ରୁଟି ସାଙ୍ଗେ କରିଥିଲି। ଆଉ ଆମର୍ ଘରେ ବେଶୀ କରି ରୁଟିରେ ପତରକୋବିର ସବଜି ୟା ଫିର୍ ବନ୍ଧାକୋବିର ଭଜାକେ ପସନ୍ଦ କରସନ୍। ତ ମୁଇଁ ଯେବେ ବି ବନାଲେ ନାଇକେଁ ରାତିରେ ହିଁ ବନାସି, ଆଉ ସକାଲ ବେଲେ ବି ବନାସି ଭଜା ଭୁଜି କରଲେ। ତ ମୁଇଁ ଆଉ ଗୁଟେ ପ୍ରକାରେ ବି କରସି, ବହୁତ ପ୍ରକାର କହୁଁ ତ, ଦୁଇ ତିନି ପ୍ରକାର, ସେଟା ବି ଆପଣମାନଙ୍କୁ ଧୀରେ ଧୀରେ ମୁଇଁ କେବେ ଦେଖାମି। ତ ଆଶା କରୁଛେଁ ଆପଣମାନଙ୍କୁ ଆଜିର ବନ୍ଧାକୋବିର ସବଜିଟା ଭଲ୍ ଲାଗିଥିବା ବୋଲି। ଯଦି ଭଲ୍ ଲାଗଲା, ପ୍ଲିଜ୍ ଲାଇକ୍ଟେ କରିଦେବେ। ତ ଚାଲୁନ୍, ରୁଟି ବି କରିନେମା, ଆଉ ରୁଟି କରି ସାରଲେ ତାପରେ ଡିନର କର୍ମା। ତରକାରୀ ମୁଇଁ ବନେଇ ସାରଲି, ଆଉ ଇଟା ଖାଇବାର୍‌କେ ଦେଇ ଦେଇଛେଁ। ଦେଖୁନ୍, ପରୀ, ତାର୍ ବାପା ଆଉ ଇଶାନ ଇହାଦେ ଖାଇ ବସିଛନ୍। ଇମାନେ ଖାଇ ସାରଲା ପରେ ମୁଇଁ ଖାଇମି। ମୋର୍ ଆଉ ଗୁଟେ ଟିକେ କାମ୍ ଥିଲା ତାଲି, ହେଥିଲାଗି ମୁଇଁ ନାଇଁ ଖାଉଥେଇ। ଆଉ ଦେଖୁନ୍, ଇମାନଙ୍କର ଚାଲିଛେ ଖାନା ପିନା। ତ ଏତ୍କି ଥିଲା ଆଜିର ଭିଡ଼ିଓଟା, ବହୁତ ହି ଛୋଟଟେ ଭିଡ଼ିଓ। ଆଉ ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା ବୋଲିକିରି। ଯଦି ଭଲ୍ ଲାଗଲା, ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ବି ନାଇଁ ଭୁଲବେ। ଆଉ ଚ୍ୟାନେଲରେ ଆମର ଯେନ୍‌ମାନେ ବି ନୂଆ ଜୁଡ଼ିଛନ୍ ନା, ପ୍ଲିଜ୍ ସବସ୍କ୍ରାଇବ୍ କରିନେବେ, ପାଖେ ଥିବା ବେଲ୍ ଆଇକନ୍‌କେ ବି ପ୍ରେସ୍ କରିଦେବେ। ତ ଚାଲୁନ୍ ଫେର୍ ଦେଖା ହେମା ମୋର୍ ନେକ୍ସଟ ଆଉ ଗୁଟେ ନୂଆ ଭିଡ଼ିଓ ସାଙ୍ଗେ। ସେତ୍କି ବେଲେ ତକ୍ ରହିଲି, ବାଏ ବାଏ।